ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ମୁଇଁ ସେଇ କଥାଟା ଦର୍ଶକ ବନ୍ଧୁ ଆପଣକେ ସବୁଦିନ କହେସିଁ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହ, ଆଉ ବିଭିନ୍ନ କଥା ଆପଣମାନେ ଜାନି କାଜେ ପାଇବେ। ଆଉ ଆପଣ ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା କହି। ଆମେ ଆଜ୍ ଫେର୍ ସେଇ 4 ବରଷ ପୁରୁଣା ତଲର କଥା ହେମା, କାଲ୍ ଯେନ୍ ବିଷୟରେ କଥା ହେଇଥିଲା। କିନ୍ତୁ ଅଟକି ଯାଉଁ, ନି ଭାଗୁନ୍ତ କାହିଁ। 4 ବରଷ ତଲର କଥା କହିକିରି କାଲ୍ ଯେନ୍ଟା କହିଥିଲା, ଆଜ୍ ଫେର୍ ସେଟା କହେବା କହିକିରି ଆପଣ ନି ଭାଗୁନ୍ତ। ଆପଣ 4-5 ମିନିଟ୍ର ଭିଡ଼ିଓ ଅଛେ, ଭିଡ଼ିଓକେ ପହଲା ଦେଖୁନ୍। କାଟେ ନି ଦଉଁ। ରହ, ଏସଓ ବନାମା। ଆଗେ ପକଡ଼। କଥା ଶୁନ, ଏସଡିଓ ବନାଲେ କାଁ ପ୍ରେସିଡେଣ୍ଟ ହେବା? SDO function. ଚୁପ୍ ସାର୍, 2 ମିନିଟ୍ ଶୁନ। କହ, କହ। ଏସଡିଓ ଫଙ୍କସନ୍ କରୁ, ହଁ। ସବୁ କରୁ, କିଏ କେହି ମନା ନି କରୁ। ହଁ। କି କିଏ ଅବଷ୍ଟକଲ କରୁଛେ, ଫଙ୍କସନ୍ କଲେ। ଆମର ଭିତରେ ନିଜର କୋଅର୍ଡିନେସନ୍ ନି ରହେଲା କହିକି ଏସଡିଓ ଫଙ୍କସନ୍। ଠିକ୍ କଥା। ହଁ। ଏଖନ ଆମେ ଦେଖଲା, ଏସଡିଓ କିଏ ଫଙ୍କସନ୍ କରୁଥିଲା? ମାଲିକ ମାନେ ଫଙ୍କସନ୍ କରୁଥିଲେ ୟାର। ହେନେ ଜଣେ ମାଲିକ ଥିଲା କେଁ? ମାଲିକ ମାନେ କରୁଥିଲେ। ସେନେ ତାଙ୍କର ନେତା ବାଛୁଥିଲେ, ସେନେ ତାଙ୍କର ସିଷ୍ଟମ ବାଛୁଥିଲେ, ସେନେ ସିଷ୍ଟମ ଚାଲୁଥିଲା। ଆଜ୍ ଠିକ୍ ଯେନ୍ତା ଅଛେ, ଗୁଟେ ରାତାରାତି ତ ସବୁ ଜିନିଷ ନି ହେଇଯାଏ। ମୁଇଁ ତତେ ଇଟା ଗୁଟେ କହୁଛେ, ମୁଇଁ ଇଟା ନିଜର କେନ୍ସି ଅଲଗା ହିସାବରେ ନି କହେବାର୍। ପହଲା ଜୀବନଟା କେନ୍ତା ବଚବା ହେତିକି ଚିନ୍ତା ହେବା। ଆର୍ ସମସ୍ତେ ମରଲା। ଆରେ ମିନିମମ୍ କହିଦଉ, ଯେନ୍ତା ରେଟ୍ ଫାଇନାଲ କଲ, ରେଟ୍ଟା ପହଲା ମିଲୁ, ଟ୍ରିପ୍ଟା ହଉ, କେନ୍ତା ଟ୍ରିପ୍ ହେବା, ମାଇନ୍ସଟା ସିଷ୍ଟମେଟିକ୍ ଚାଲଲେ ତ ଟ୍ରିପ୍ ହେବା। ଆଜ୍ ମତେ ଯେତେ ରେଟ୍ ଦେଲେ ବି ମୁଇଁ ପାଞ୍ଚ ଟ୍ରିପ୍ କଲେ ବାହାରବା କେଁ? ପଇସା ତ ନି ବାହାରେ। ସେ ଟ୍ରିପ୍ କେନ୍ତା 20-25 ଟ୍ରିପ୍ ହେବା, ହେଟା ଚିନ୍ତା କରିକି ସିଷ୍ଟମ ବନ। ମୁଇଁ କହୁଛେ, ରହ, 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 ରହ। ଦାଦା, ମୁଇଁ କହୁଛେ, ମୁଇଁ କହୁଛେ ଦାଦା, ଆଜ୍ ପାରାଦୀପ ନେ 17,000 ଗାଡ଼ି ଠିଆ ହେଇଛେ। କାଲ୍ ସୁନ୍ଦରଗଡ଼ ମୁହାଁବେ କହିଛେ, ସେମାନେ ପୁରା ଇଏ କରଲେନ। ଯଦି ଆଜ୍ ଆମେ ଏସଟିଓ ଇନେ ଠିଆ ନି କରୁଛୁଁ, ହେ 17,000 ଗାଡ଼ିକେ ଆମେ ଇନେ ଘେରମୁ। କାଁଜେ ଏସଟିଓ ଆମେ ବନେଇକିନା କାଁଜେ ବାହାରର ଲୋକକେ ନି ଖେଦମୁ? ତମେ ମାନେ କମାଲ, ତମେ ମାନେ ସବୁ କମାଲ, ତମେ ମାନେ ସବୁ କରଲ, ତମେ ପୁରା ଯିଏ ଷ୍ଟ୍ରଙ୍ଗ ହେବାର କଥା ପୁରା ହେଲା। କିନ୍ତୁ ଆମେ ଚାରଗୁଡ଼ିଆ ଆଇକିନା ଲକ୍ଷ କେରେ ଟିକେ ଠିଆ ହେଇକି ବେଲେ କେନ୍ତା କରମୁ ଆମେ? ସେ କମିଟମେଣ୍ଟ କରୁ। ଗାଡ଼ି ମାଲିକ ଡକେଇକିନା ମିଟିଂ କରୁଛ। ସେ କମିଟମେଣ୍ଟ କରୁ। ସେମାନେ କମିଟମେଣ୍ଟ, ପିଲୁ ବାବୁ କମିଟମେଣ୍ଟ କରୁ। ଇଟା ଗଲତ ଥିଲା, ମୁଇଁ ହେଦିନ ବନେଇ ଯାଇଥିଲି। ମାନେ ଭାସୁରାନେ ଗାଡ଼ି ଛକି, ମାଲିକ ଗାଡ଼ି ଛକିଥିଲେ। ପହଲା ପୁଲିସ ବାଲା ଫୋନ କଲେ, ମତେ ବି ଫୋନ କଲେ, ହେଲା। ସେନେ ପୁଲିସ ବାଲା ସେମାନକେ ହଟାବାର୍ ଲାଗି ଗୁଟେ ଜାଗାଥି ବସିକି ଫାଇନାଲ କର, କାଣା କର, ଇଟା କହିଲେ। ତାର ବାଦ ସେମାନେ ଯେତେବେଲେ 11 ବଜେ ଆଇଲେ, ତାହାକେ ନି ବାହାରଲେ, ପିଲୁକେ ନେଲେ। ପିଲୁ ବି ହେନେ କମିଟମେଣ୍ଟ କିଛି ନି କରେ। ଇଟା ବି ଗଲତ। ହଁ, ନି, ନି, ନି କରି। ମୁଇଁ ଥିଲି ମିଟିଂ ନେ। କିଏ ଥିଲା କହ? ଆମର ଆହୁରି ମୁରବୀ ଅଛନ୍, ଗାଡ଼ି ମାଲିକ ଅଛନ୍, 5 ଦିନ ବାଦ କଥା ଲାଗି, ତମର କେତେଟା ଗାଡ଼ି ଅଛେ ଯେ ଲିଷ୍ଟଟା ଦେଇ, ହେଟା କହି। ଆଉ କିଛି କରେ ନାଇଁ। କିଏ ହାୱା ଉଡ଼ଉଛେ, ଗଲତ ହାୱା ଉଡ଼ଉଛେ। ଇଏ ମତେ ବି ପିଲୁ ଫୋନ କରିଥିଲା। ନାଇଁ, ମୁଇଁ ଜଣେଇ ଦେଲି। ତମେ କାଁ ହେଲା ଯେ କହୁଛ? ଇଟା ଜିନିଷ ଅଲଗା ଜିନିଷ କିଛି ନାଇଁ। 2 ନମ୍ବର କଥା ହେଲା, ଆମର ରେଟ୍, ଟ୍ରିପ୍ ଆଉ ମାଇନ୍ସ ମ୍ୟାନେଜମେଣ୍ଟ କେନ୍ତା ହେବା, ଏଟା ବସିକି କଥା। ଆଉ ପିଲୁ କାଣା କହବା ମତେ କହ। ଯେନ୍ ମାଲ ବି ଉଠବା, ଯେନ୍ ଟ୍ରାନ୍ସପୋର୍ଟର, ଏସଟିଓ ଥ୍ରୋ ନୁ ଉଠବା। ନାଇଁ, ଆମେ ରଖମୁ। ଲୋକ ପିଲା ମ୍ୟାନେଜମେଣ୍ଟ କରବ ନା ୟାର। ଦାୟିତ୍ୱ ଦେଇଦେବ ତୁଇ ସବୁ। ନାଇଁ, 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 ଆମେ ନାଇଁ କହବାର୍ ଏଟା। ଗୁଟେ ୟୁନିୟନ ଚଲାମା, ଏସଟିଓ ଚଲାମା, ତମେ ଫଙ୍କସନ କର। ମୁଇଁ ଯିବି, ଇଏ ଗୁଟେ ଗାଡ଼ି ନୁ 100 ଟଙ୍କା ଏକ୍ସଟ୍ରା ଦେଇକରି। ଆଉ ସେ ନା, ସେ ପର୍ଚି ସବୁ ଏସଟିଓ ଦେବେ। ଯେତେ ଟ୍ରାନ୍ସପୋର୍ଟ ଅଛନ୍, ସବୁ ଏସଟିଓ ପର୍ଚି ଦେବେ। ହେନ୍ତା କଲେ ହେବା, ସିଷ୍ଟମ କଲେ ହେବା। ଏସଓ ପର୍ଚି ଦେବେ। ଆମେ ଫଙ୍କସନ କରିକା ଯାଇ କରୁଛୁ, ଖାଲି କମିଟମେଣ୍ଟ କରିଦଉନ୍। ହଁ, ଆମେ ୟୁନିୟନଟା ବନିଗଲେ ତୁମେମାନେ ଭଲ୍ ରେଟ୍ ପାଇବ ବାବୁ, ଚିନ୍ତା ନାଇଁ କର। हाँ, सीखेगा। सीनियर का साथ जूनियर को भी थोड़ा सिखाएगा। लेगा, जूनियर लड़का सब कर लेगा। सब कर लेगा जूनियर लड़का। ଜୁନିୟର ମାନେ କହିଲେ ବାହାରର ଗାଡ଼ି ବନ୍ଦ କର, ଆମେ ବନ୍ଦ କରାଲୁ। ଯଦି ପର୍ଚି ନି ଦେବେ ବେଲେ ବାହାରର ଗାଡ଼ି ଲୋଡ କେନ୍ତା ହେବା? କାଣା ତୁମେ କହୁଛ, ଟିଞ୍ଚୋ ବାବୁକୁ ଦାୟିତ୍ୱ ଦଉ, ଟିଞ୍ଚୋ ବାବୁ ଫରମାଟ କରବେ, ସବୁ ପିଲା ମିଲା ଆମେ ତାକେ ସାଥ ଦମୁ, ଆଉ ଯେନ୍ତା ବତାବେ ଆମେ ହେନ୍ତା ବାଟେ ତେ ଚଲମୁ। ତୁମେ ଫରମାଟ କର, ଆମେ ତୁମେ ଦାୟିତ୍ୱ ଦମୁ, ତୁମର ଏକ୍ସପିରିଏନ୍ସ ଅଛି, ଆଉ ଆମେ ତୁମ ସାଙ୍ଗେ ଅଛୁ। ଆମେ ସାଥ ଦମୁ ପୁରା ସମସ୍ତେ। ଆମେ ଜାଣିଛୁ, ଏଇ ଆମର ଏସଟିଓ ଫଙ୍କସନ କରୁ କହିକିନା। ହେଲା, ସିଧା ସଫା କଥା, କେହି ନି ଚାହେଁବାର ଏସଟିଓଟା ଫଙ୍କସନ କରୁ କହିକିନା। ଦର୍ଶକ ବନ୍ଧୁ, ଭିଡିଓ ଦେଖଲେ ତ, ଆଜ୍ ଯେନ୍ତା ମୁଇଁ କାଏଲ୍ କହିଥିଲି ଯେ କେନ୍ତା ସେ ଥାନା ଘେରାଉ ହେଇଥିଲା, ଆଉ ତାର୍ ପଛେ କିଏ ଥିଲା, ଆଉ କାହାର ଫାଇଦା ହେଲା, ସେ ଟାଇମ୍ ଥି କେତେ ଟ୍ରାନ୍ସପୋର୍ଟିଂ ସେ ପୁଞ୍ଜିପତି କରୁଥିଲା ଓ ଆଜ୍ କେତେ କରୁଥିଲା କହିକିରି। ଆଉ 4 ବରଷ ତଲର୍ ସେ ଘଟଣାକେ ମୁଇଁ ଆପଣଙ୍କର ଆଖି ସାମ୍ନାକେ ଫେର୍ ଆନି ଦେଇଛେଁ ଯେ ସେଦିନ ଆକ୍ଚୁଆଲି ହେଇଥିଲା କାଣା। ଆଉ ଯେନ୍ତା ସେ ଭିଡିଓରେ ସେ ମହାଶୟ କହୁଛନ୍, ଆପଣ ନିଶ୍ଚିତ ଭାବରେ ଶୁଣିଥିବେ ଯେ ମାନେ ସମୟରେ ଭଡ଼ା ମିଲବାର କଥା, ଉଚିତ ଭଡ଼ା ମିଲବାର କଥା କହିକି। ବେଲେ ଭଗବାନ ଜାନୁଛନ୍, ଆପଣମାନେ ଜାନୁଛନ୍, ସୁନ୍ଦରଗଡ଼ବାସୀ ଜାନୁଛନ୍, ଗାଡ଼ି ମାଲିକ ଜାନୁଛେ ଯେ କେନ୍ତା ଆପଣକେ ଭଡ଼ା ମିଲୁଛେ କହିକିରି। ଦର୍ଶକ ବନ୍ଧୁ, ଆଜକାଲି ତ ଭିଡିଓର ଜମାନା ଜାନୁଛନ୍, ମୋବାଇଲ ଥି ଆପଣ ରେକର୍ଡ କରିପାରବେ। ହେଥିର୍ ଲାଗି କିଏ କାଣା କହିକିରି ଆଉ ବଚି ଯାଇକିରି ଲୁକି ନି ପାରେ। ସେଟା ପ୍ରଧାନମନ୍ତ୍ରୀ ନୁ ନେଇକିରି ଏନ୍ତା ସାଧାରଣ ଲୋକ୍ ବି ଆଜ୍ କଥା କହିଦେବି ଆଉ କାଏଲ୍ ପଲଟି ଯିବି, ସେଟା ହେଇ ନି ପାରେ। ହେଥିର୍ ଲାଗି ମୁଇଁ ସେ ଭିଡିଓକେ ଆପଣକେ ଦେଖେଇଦେଲି ଯେ ସେ ଭିଡିଓ ଥି ଯେନ୍ତା କମିଟମେଣ୍ଟ କରୁଥିଲେ, ହୁଏତ ସେ ଭିଡିଓ ପ୍ରୋଭୋକ୍ କରାଯାଇଥିବା ସେ ଟାଇମରେ, ଭିଡିଓ ତାର୍ ସାକ୍ଷୀ ହଉଛେ ଥାନା ଘେରାଉ ଲାଗି। ଯେ ଥାନା ଘେରାଉ ହେଇକିରି କାହାକେ ଲାଭ ମିଲଲା। ଆଉ ମୁଇଁ ସେ ବିଷୟରେ ବେଶୀ କିଛି ନି କହେ ଦର୍ଶକ ବନ୍ଧୁ, କାହାକେ ଲାଭ ମିଲିଛେ, ନି ମିଲିଛେ, ଆପଣମାନେ ନିଶ୍ଚିତ ଭାବରେ ଜାନୁଛନ୍। ଭିଡିଓ ଦେଖିକିରି ବିସ୍ତାରିତ ରୂପରେ ଆପଣ ସେ ଟାଇମକେ ମନେ ପକଉନ୍, ଆଉ ଆପଣ ଜାନି ପକାବେ ଯେ କାହାକେ ଫାଇଦା ମିଲିଛେ କହିକି। ଯିବାର ଆଗରୁ ଫେର୍ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଯେ ଆପଣ ଦେଖୁନ୍, ଯେନ୍ସି ଏଖେନ୍ ବି ମାନେ ୟୁନିୟନର ନେତା ବନୁଛନ୍, ନେତୃତ୍ୱ ନଉଛନ୍, ସେମାନେ ସମସ୍ତେ ସେତେବେଲେ ବି ଥିଲେ, ଏଖେନ୍ ବି ଅଛନ୍, ଏଖେନ୍ ଆହୁରି ତାଙ୍କର୍ ସମ୍ପତ୍ତି ସବୁ ବଢ଼ି ଯାଇଛେ। କିନ୍ତୁ ଗାଡ଼ି ମାଲିକ, ସେତେବେଲେ ଯେନ୍ ଗାଡ଼ି ମାଲିକ ଥିଲେ, ଏଖେନ୍ ସେ ଗାଡ଼ି ମାଲିକ ହୁଏତ ନିନ, ତାଙ୍କର୍ ବହୁତ ଗାଡ଼ି ମାନେ ଫାଇନାନ୍ସ ବାଲେ ଘିଚିକିରି ନେଇଯାଇଛନ୍। ବେଲେ ଏଖେନ୍ ଯେନ୍ ମାନେ ନେତା ଅଛନ୍ ବିଭିନ୍ନ ୟୁନିୟନରେ, ମାନେ ଆପଣ ଦେଖନ୍, ଗୁଟେ UCTIO କାଣା ଗୁଟେ ବନେଇଛେ, ଯେନ୍ଟା କି ରେଜିଷ୍ଟର୍ଡ ନି ନ, ମୁଇଁ ହେଥିଲାଗି କହେସିଁ ବାରମ୍ବାର। STOA ଅଛେ, UCTA ର କୋଅର୍ଡିନେଟର ଆମର୍ ଟିଞ୍ଚୋଦା ବଟକିଶୋର ମିଶ୍ର ହଉଛନ୍। STOA ର ସଭାପତି ଆମର୍ ରିତେଶ ପୁରୋହିତ ଦଦା, ସରି, ରିତେଶ ପଟେଲ ଦଦା ଅଛନ୍। ଏଖେନ୍ ଯେନ୍ତା ମାଇନ୍ସର ଯେନ୍ ଗୁଟେ କୋଅର୍ଡିନେଟର ବନିଛନ୍, ଜ୍ଞାନରଞ୍ଜନ ହୋତା ଅଛନ୍, JJTA ର ସଞ୍ଜୟ ନନ୍ଦ ପିଲୁଦା ଅଛନ୍। ଆଉ ବିଭିନ୍ନ ୟୁନିୟନ, ଇଟା ଆମେ ନିଜର୍ ଲୋକ୍ ଆନ୍ କହିକିରି ତାଙ୍କର୍ ନାଁ କହେଲି, ଆମେ ଦଦା କହୁଛୁଁ, ସମ୍ବୋଧନ କରୁଛୁଁ। ବେଲେ ତାଙ୍କେ ଗୁଟେ ପ୍ରଶ୍ନ ରହେବା, ଇମାନେ ତ ବିଭିନ୍ନ ୟୁନିୟନର ନେତା ମିଶିକିରି ଟୋଟାଲ କୁଇଲାଟାକେ କଣ୍ଟ୍ରୋଲ କରୁଛନ୍, କୁଇଲା ବିଜନେସଟାକେ। ବେଲେ ଗାଡ଼ି ମାଲିକର ହିତ କଥା ସେମାନେ ଚିନ୍ତା କରବେ କାଁ? ଯିଏ ମାନେ ସବୁ ୟୁନିୟନର କୋଅର୍ଡିନେସନ, ମାନେ UCTOA କାଣା ଗୁଟେ କରୁଛନ୍ ଯେନ୍, ସେ ଯେନ୍ତା କହେଲି ଟିଞ୍ଚୋଦା ହଉ କି ପିଲୁଦା ହଉ କି ଜ୍ଞାନଦା କି ରିତେଶ ପଟେଲ ଦଦା, ସେମାନେ କମିଟମେଣ୍ଟ କରବେ କାଁ ଯେ ଆମେ ଆଗାମୀ ଦିନ ଥି ଉଚିତ ଭଡ଼ା ଦେମୁ, କାଏଁଯେ କି ସେମାନେ ଟ୍ରାନ୍ସପୋର୍ଟିଂ କରୁଛନ୍। ଉଚିତ ଭଡ଼ା ଦେମୁ, ଯେନ୍ଟା କି ୟୁନିୟନରେ ଏଗ୍ରିମେଣ୍ଟ କରୁଛନ୍, ଆପଣ ସମସ୍ତେ ଜାନୁଛନ୍। ୟୁନିୟନ ଥି ଯେନ୍ ଭଡ଼ା ଏଗ୍ରିମେଣ୍ଟ ହଉଛେ, ପ୍ରାୟ ସେ ଭଡ଼ା କେହି ନି ଦେବାର୍। ରାଉରକେଲା ସାଇଡ୍ ମ୍ୟାକ୍ସିମମ୍ ଲୋକ୍ ସେ ଭଡ଼ା ନି ଦେବାର୍। ବହୁତ ଲୋକ୍ ଭଡ଼ା ନି ଦେବାର୍। ଆଉ ସେଇମାନେ ହିଁ ସେ ଟ୍ରାନ୍ସପୋର୍ଟିଂ କରୁଛନ୍, ଯାହାର ନାଁ ମୁଇଁ ନାଁ ଧରଲି। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେନ୍ତା ଚାଲିଛେ ବେଲେ ସେମାନେ କହେବେ କାଏଁ? ରିତେଶ ପଟେଲ ଦଦା କହେବେ କାଏଁ? ସଞ୍ଜୟ ନନ୍ଦ ଦଦା, ପିଲୁ ଦା କହେବେ କାଏଁ? ଜ୍ଞାନ ରଞ୍ଜନ ହୋତା, ଜ୍ଞାନ ଦା, ସେ କହେବେ କାଏଁ? ବଟକିଶୋର ମିଶ୍ର ଟିଚୋ ଦା, ଯିଏ କି ୟୁସିଟିଓଏର ନେତା ବନୁଛନ୍, ସେ କହେବେ କାଏଁ ଯେ ଆମେ 7 ଦିନ ତି ଭଡ଼ା ଦେମୁ, ଆଉ ୟୁନିୟନ ଏଗ୍ରିମେଣ୍ଟ ହିସାବରେ ଭଡ଼ା ଦେମୁ କହିକିରି? ଯଦି ସେମାନେ କହି ନି ପାରନ୍ତ, ଯଦି ଗାଡ଼ି ମାଲିକକେ କଥା ଦେଇ ନି ପାରନ୍ତ, ହେଲେ ମୋର୍ ହିସାବରେ ନୈତିକତା ଦୃଷ୍ଟିନୁ ୟୁନିୟନ ବାଜି ଛାଡ଼ି ଦେବାର କଥା, ନିଜର ନିଜର ପଦନୁ ଇସ୍ତଫା ଦେଇଦେବାର କଥା, ଆଉ ସର୍ବସମ୍ମୁଖରେ କେଭେ ନି କହେବାର କଥା ଯେ ଆମେ ଗାଡ଼ି ମାଲିକମାନଙ୍କର ହିତ ଚାହୁଁଛୁଁ କହିକିରି। ମୁଇଁ ଜାନୁଛେଁ, ସମସ୍ତେ କହେବେ ଯେ ଗାଡ଼ି ମାଲିକ କିଛି ନି କହନ୍ତ କହିକିରି, କେହି କିଛି ନି କହେବାର କହିକିରି। ଗାଡ଼ି ମାଲିକ ଡରେ ଯଦି କେହି କିଛି ନି କହେବାର, ତାର ଯଦି ଗାଡ଼ି ଲୋଡ୍ ନି ହେବାର କହିକିରି, ସେ ଡରୁଥାଉ। ଯଦି ଲୋକ୍ ଠକବାର ଥି ପଛଘୁଞ୍ଚା ନି ଦେବାର, ଏତ୍କି ଦିନୁ ଠକି ଠକି ଆଉଛନ୍ ସାଧାରଣ ଗାଡ଼ି ମାଲିକକେ, ସେମାନେ ତାଙ୍କର ଠକବାର କାମ କରୁଛନ୍, ଗାଡ଼ି ମାଲିକ ତାଙ୍କର ଡରବାର କାମ କରୁଛେ, ଡରେ କୁହ୍ନାତେ ଯାଇକରି ଲୁକି ଯାଉଛେ, ନିଜର ଭଡ଼ା ନିଜେ ମାଗି ନି ପାରବାର୍। ଆଉ ସର୍ବଜନୀନ ଏ ଘରେ ଯାଇକରି ନିଜର ସ୍ତ୍ରୀ ଉପରେ, ଛୁଆ ଉପରେ ରାଗ ସୁଝଉଥିବେ, ସତ୍ କଥା ଏ ଗାଡ଼ି ମାଲିକ। କିନ୍ତୁ ଇ ଯେନ୍ ଟ୍ରାନ୍ସପୋର୍ଟର ମାନକେ ଉଚିତ ଭଡ଼ା ଆଉ ସମୟ ତି ଭଡ଼ା ମାଗି ନି ପାରବାର୍। ଯେନ୍ତା ମୁଇଁ କହେଲି, କେହି କାହାର କାମ ନି ଛାଡ଼ବାର୍। ହେଲେ ଦେବେନ୍ଦ୍ର ଭିତ୍ରିଆ ତାର କାମ କାଏଁଜେ ଛାଡ଼ବା? ମୋର୍ କାମ ତ ଆଏ ଆପଣଙ୍କର ହକ୍ ଆପଣକେ ଦିଲାବାର୍। ମୋର୍ କାମ ଆଏ ସତ୍ କଥା ଆପଣଙ୍କର ସାମ୍ନା ଥି ଆନବାର୍। ମୁଇଁ କାଏଁଜେ କି ନିଜକେ ନିଜକେ ସାମ୍ବାଦିକ କହେସି, ହେଥିର୍ ଲାଗି ସବୁବେଲେ ପ୍ରଶ୍ନ ପଚରାସି, ଆଉ ଫେର୍ ପଚରଉଛେଁ। ଯେନ୍ ମାନେ ବିଭିନ୍ନ ୟୁନିୟନ, ଟ୍ରକ୍ ମାଲିକ ସଂଘର ସଭାପତି ବନୁଛନ୍ କି କର୍ମକର୍ତ୍ତା ବନୁଛନ୍, ଯେନ୍ ମାନେ ଟ୍ରାନ୍ସପୋର୍ଟିଂ ସହିତ ସଂଶ୍ଳିଷ୍ଟ ଅଛନ୍, ସେମାନେ 7 ଦିନ ଥି ଭଡ଼ା ଦେବେ କାଁ, ଆଉ ୟୁନିୟନ ସାଙ୍ଗେ ଯେନ୍ ଏଗ୍ରିମେଣ୍ଟ କରୁଛନ୍, ସେ ତାର୍ ଭଡ଼ା ଦେବେ କାଁ? ଯଦି ନି ଦିଅନ୍ତ, ହେଲେ ନିଶ୍ଚିତ ଭାବରେ ଫେର୍ କହୁଛେଁ ଯେ ସେମାନେ ନିଜର ନିଜର ପଦ ପଦବୀରୁ ଇସ୍ତଫା ଦେଇଦେବାର କଥା। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଏ ଭିଡ଼ିଓକେ ଆପଣ ହ୍ୱାଟ୍ସଅପ୍ ମାଧ୍ୟମରେ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍ ଆଉ ଫେସବୁକ୍ ଭିଡ଼ିଓ ଲିଙ୍କ୍କେ ସେୟାର କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆହୁରି ଯଦି ସପୋର୍ଟ କରିକା ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।